ରାଧେ ରାଧେ। ଉଫ୍, କି ଗରମ! ଥଣ୍ଡା ଥଣ୍ଡା ପୁରା ଜୁସ୍ ପିଇବାର୍ କେ ମନ୍ ଲାଗଲା, ତ ଆମେ ପଲେଇ ଆଇନୁ ଦୁର୍ଗା ମନ୍ଦିର ସାମ୍ନାରେ ଯେନ୍ ଲସି ଆଉ ଜୁସ୍ ର ସପ୍ ଅଛେ ସେଠାନ୍କେ। ଆଉ ପୁରା ମସ୍ତ ମ୍ୟାଙ୍ଗୋ ଆଉ ପାଇନାପଲ୍ ର ଜୁସ୍ ମଗେଇଦେନୁ ଆଉ ଘରକେ ଫେର୍ ପଲେଇ ଆଇନୁ, ଗରମ ଯେନ୍ତା ଲାଗୁଥିଲା ଯେ। ସନ୍ଧ୍ୟାରେ ଟିକେ ମୀନା ବଜାର ଆଡ଼କେ ବୁଲି ଯାଏସୁଁ ବୋଲିକରି ଭାବନୁ। ବଲାଙ୍ଗୀରରେ ଯେନ୍ ଶୀତଷଷ୍ଠୀ ଟାଇମ୍ ରେ ମୀନା ବଜାର ଆଏସି, କେନ୍ତା ମଜା ଲାଗିଯାଏସି ନା, ମତେ ତ ଉସୁ ତ ଲାଗୁଥିସି ନା। ତ ମୁଇଁ ଧର୍ନି ମୋର୍ କୁତିକେ ଆରୁ ଚାଲ୍ ଯିମା, ଚାଲ୍ ବୁଲିକରି ଆସ୍ମା ବୋଲିକରି ଭାବନି। ପିନ୍ଧିଥିନୁ ଦୁଇ ଜଣ କଲା କଲା, ଭିତରକେ ଢୁକିଦେନୁ ଯେ ଏନ୍ତା ଗରମ ଲାଗଲା, ମାନେ କିଛି ଘିନଲୁ ଟିକେ ଟିକେ, ଯେନ୍ ଆମର୍ ଚେନ୍ ବଗେରା ଇଏ ସେ ଦେଖନୁ, ତାପରେ କିନ୍ଦ୍ରି କରି ଆଇନୁ ଆରୁ ହେ ଟାଟୁ ବାଲା ଦୁକାନର ପଙ୍ଖା ଠାନେ ଠିଆ ହେଇଦେନୁ। ତାପରେ ଇୟରିଂ ତ ଦେଖଲେ ଛାଡୁ ଏକାନି, ଆମେ କିନ୍ଦ୍ରେ କିନ୍ଦ୍ରେ ପୁରା କେତେ ଟଙ୍କାର ମାନେ ଖାଲି ଇୟରିଂ ଘିନନୁ, ବାପରେ! ତାପରେ ଦେଖନୁ, ଦୁରିଆରୁ ଏକା ଦୁଲି ଦୁଲା ଦେଖିଦେନୁ, ଦୁଇ ଜଣ ଏକା ନାଇଁ ପାରୁ ସେଟାକେ ବସି ବୋଲି ଭାବନୁ, ଆଉ ଗୋଲା ଖାଇଦେନୁ। ବହୁତ ଗରମ ଲାଗୁଥିଲା, ମାନେ ନାଇଁ କହୁନ। ଇ ଛୁଆନୁ ଏଇଟା ମୁଇଁ ଚଟନି ଚୁଟନା ପୁରା ଚାଟ୍ ମସଲା ମାଗି ମୁଗା କରି ଖାଉଥିନି ଏଇଟା। ଆଉ ତାପରେ ବାହାରକେ ଗନୁ ଆଉ ଗୁପଚୁପ୍ ପ୍ଲେଟେ ପ୍ଲେଟେ ଭାନୁମତିର ଖାଇନୁ, ବଢ଼ିଆ ଲାଗ୍ସି। ତାପରେ ମୋମୋଜ ଖାଇନୁ। ଏନ୍ତା ହିଁ କିଛି ଆଜିର ଦିନ ଗଲା ମୋର୍ କୁର୍ତ୍ତି ସାଙ୍ଗେ।